ନମସ୍କାର। ଆଏଜ୍ ବନାମା ଦହି ମାଖନ୍ ରାଇ। ତ ଦହି ମାଖନ୍ ରାଇ କେନ୍ତା ବନାମା, ଭିଡିଓକେ ଭଲସେ ଚେକ୍ କରି ଦେଖମା। ଆର୍ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଭିଡିଓକେ ମୂଲ୍ନୁ ଶେଷ୍ ଯାକର୍ ଦେଖବେ। ତ ସବୁ ପ୍ରକାରର ତ ରାଇ ବନେଇଥିସୁଁ, କୁନ୍ଦୁରୁ ରାଇ, ଆମଚୁର୍ ରାଇ, ହେନ୍ତା ଇଲେଖେ ବନାମା ମାଖନ୍କେ ନେଇକରି ଦହି ମାଖନ୍ ରାଇ। ତ ଭିଡିଓକେ ଆଗଦି ଦେଖମା। ଏଇଠାନେ ଆମେ ମାଖନ୍ ନେମା। ମୁଇଁ ମାଖନ୍ଟା ଏଇଠାନେ କାଟିକରି, ଛୋଟ୍ ଛୋଟ୍ କାଟିକରି ଧୁଇ ଦେଇଛେଁ ଭଲ୍ କରିକରି, ଆଉ ଛାନି ଦେଇଛେଁ। ନାଇହେଲେ ଖୁବ୍ ବେଲ୍ ପାଏନ୍ ଥି ରଖ୍ଲେ, ମାନେ ପାଏନ୍ ଭିତରେ ବହୁତ ବସିଯିସି ଆଉ ପାଏନ୍ ବହୁତ ବାହାରସି। ଆଉ ଏଇଠାନେ ମସଲାରେ ଅଛେ ଧୋବ୍ ସରସୋଁ ଆଉ କଲିଆ ସରସୋଁ, ଶୁଖା ମର୍ଚି ଚାର୍ ପାଞ୍ଚଟା, ଆଉ ଲେସୁନ୍ ଅଛେ, ଆଉ ଇଟା ଅରୁଆ ଚାଉଲ୍ ଟିକେ, ଆଉ ଜିରା ଅଧା ଚାମୁଚନୁ ବି କମ୍ ଅଛେ। ତ ଇଟା ଗ୍ରାଇଣ୍ଡିଙ୍ଗ କରିଦେମା, ଆଉ କଢ଼େଇ ମଢ଼େଇକରି ମାଖନ୍କେ ଭାଜ୍ମା। ଏଠାନେ ବେସରଟା ଗ୍ରାଇଣ୍ଡିଙ୍ଗ ହେଇଯାଇଛେ। ଏଠାନେ କଢ଼େଇ ମଢ଼େଇ ଦେମା, ଗ୍ୟାସ୍ ଅନ୍ କରିକରି କଢ଼େଇକେ ତପବା ଲାଗି ଦେମା। କଢ଼େଇ ତପି ଗଲାନ, ତେଲ୍ ଦେଇଦେମା। ତେଲ୍ଟା ଟିକେ ତପବା ଲାଗି ଦେମା। ତେଲ୍ଟା ତପି ଗଲାନ, ଏଠାନେ ମାଖନ୍ଟା ଦେଇଦେମା, କାଟିଥିଲା ମାଖନ୍ଟା। ମାଖନ୍ଟା ଗୋଲ୍ଡେନ୍ ବ୍ରାଉନ୍ ହେବା ଯାକ ଭଜେଇ ହେବାର୍ ଲାଗି ଦେମା। 3-4 ମିନିଟ୍ ଲାଗି ଢାକିଦେମା, ଆଉ ସେନୁ ହେନ୍ତା ଭଜେଇ ହେବାର୍ ଲାଗି ଦେମା। 3-4 ମିନିଟ୍ ହେଇଗଲାନ, ଏଖେନ୍ ଉଘଡ଼େଇ ଦେମା ଢାକନିଟା। ଆଉ ଏଖେନ୍ ସୋ ଯେନ୍ତା ଏଖେନ୍ ଭଜେଇ ହେବାର୍ ଲାଗି ଦେମା, ପୁରା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାକର୍। ଏଠାରେ ମାଖନଟା ଗୋଲ୍ଡେନ୍ ବ୍ରାଉନ୍ ହେଇକରି ଟିକେ ଭଜା ହେଇଯାଇଛେ। ତ ଏଇଠି ଏଖେନ୍ ଗ୍ରାଇଣ୍ଡିଙ୍ଗ କରିଥିଲା ବେସରଟା ଦେଇଦେମା। ବେସର ଗିନାକେ ଧୁଇ ଧୁଆ କରି ପାଏନ୍କେ ହେଲେ ଦେଇଦେମା। ଏଠାନେ ମିଶେଇଦେମା ଭଲ୍ କରିକରି। ଏଥି ଏଖେନ୍ ହଲ୍ଦି ପାଉଡର ଦେଇଦେମା। ନୁନ୍ ଦେଇଦେମା ଟେଷ୍ଟ ଅନୁସାରେ। ମିଶେଇଦେମା ସବୁକେ ଭଲ୍ କରିକରି। ଏଥି ଏଖେନ୍ ଆଉ ଟିକେ ପାଏନ୍ ଦେଇଦେମା। ଭଲ୍ କରିକରି ଫୁଟବା ଇଟା। ଆଉ ବେସରର ତାର୍ କଞ୍ଚା ଅଂଶଟା ବି ଯିବା। ଏଠାନେ ମିଡିୟମ୍ ସାଇଜର ପାତଲ ଗୁଟେ କଟା ହେଇଛେ, ଇଟା ଦେଇଦେମା ଏଥି। ଆଉ ଏଖେନ୍ ଢାପିଦେମା। 5-7 ମିନିଟ୍ ଲାଗି, ଆଉ ସେନୁ ଦେଖମା। ଇଠାନେ ବେସର ଗ୍ରାଇଣ୍ଡିଙ୍ଗ କରିଥିଲା ହେଇଯାର୍ଥି ଦହି ଇଠାନେ ଦୁଇ ଦୁଆ ଦେମା। ଆଉ ଇଟା ପୁରା ଫାଇନ୍ ଗ୍ରାଇଣ୍ଡିଙ୍ଗ କରିଦେମା। ବେଶୀ ନି ନେଉ, ଖଟା ଦହି ଅଛି ତ ସାମାନ୍ୟ ଖଟା ଲାଗି ଦହିଟା ନେମା। ଦେମା, 10 ମିନିଟ୍ କେତେ ହେଇଗଲାନ। ମାଖନଟା ବି ସିଝିଗଲାନ। ଏଠାନେ ହେନ୍ତା ହିଁ ଭାଜଲା ବେଲେ ପୁରା 50% ସିଝିଥିଲା। ତ ଏଖେନ୍ ଏଠାନେ ମାଖନଟା ପୁରା ସିଝି ଯାଇଛେ। ତ ଏଖେନ୍ ଗ୍ରାଇଣ୍ଡିଙ୍ଗ କରିଥିଲା ଦହିଟା ଦେଇଦେମା। ମିଶେଇଦେମା। ଆଉ ଗ୍ରାଇଣ୍ଡିଙ୍ଗ ଜାର୍କେ ଦହି ଗୁରା ଅଛେ, ଇଟା ଧୁଇ ଧୁଆ କରି ଆଉ ଟିକେ ପାନି ଦେଇଦେମା। ଆଉ ଏଖେନ୍ ଆଉ 5-7 ମିନିଟ୍ ଲାଗି ଢାପି ଦେମା, ଆଉ ହେବାର୍ ଲାଗି ଦେମା। ଦେମା, 7-8 ମିନିଟ୍ ହେଇଗଲାନ। ତ ହମର୍ ଦହି ମାଖନ୍ ରାଇ ବନିକରି ବି ରେଡି ହେଇଯାଇଛେ। ତ ଇଟା ଏଖେନ୍ ସାଇଡ୍‌ରେ କରିଦେମା, ଉତରେଇ ଦେମା। ଉତରେଇ ଦେମା। ଆଉ ଏଇଠାନେ କରେଇ ମନେ ଏଠାନେ ଆଉ ଥରେ କଢ଼େଇ ମଢ଼େଇ ଦେମା। କରେଇଟା ଟିକେ ତପବାର୍ ଲାଗି ଦେମା। ଏଠାନେ କରେଇ ତପି ଯାଇଛେ, ଏଥି ତେଲ୍ ଦେଇଦେମା। କମ୍ ତେଲ୍ ଦେମା। ଆଗେ ଇନୁ ମାଖନ୍ ଭାଜଲା ବେଲେ ବି ତେଲ୍ ଦିଆ ହୋଇଥିଲା। ତ ଏଇଠାନେ ମୁଇଁ ଫୁଟନାରେ ନେଇଛେଁ ମିର୍ସିଙ୍ଗା ପତର୍, ପଞ୍ଚଫୁଟନ୍, ଶୁଖା ମର୍ଚି ଗୁଟେକେ ଖଣ୍ଡ କରିଦେଇଛେଁ ଆଉ ଲେସୁନ୍ ଛେଚା। ତ ଏଇଠାନେ ପଞ୍ଚଫୁଟନ୍‌ଟା ଦେଇଦେମା। ଆଉ ସବୁଟା ଏକା ସାଙ୍ଗେ ଦେଇଦେମା। ଭାଜିଦେମା ଟିକେ, ଲେସୁନ୍‌ଟା ଭଜେଇ ହେବାର୍ ଲାଗି। ଆଉ ଫୁଟବାର୍ ଲାଗି ଦେମା ପଞ୍ଚଫୁଟନ୍‌ଟା। ଏଠାନେ ଫୁଟି ଯାଇଛେ, ତ ଏଖେନ୍ ଦେଇଦେମା, ପରଝି ଦେମା ଶାଗ୍‌ଟା। ଗ୍ୟାସ୍‌ଟା ବନ୍ଦ କରିଦେମା। ଏଠାନେ ଦେଖି ପାରୁଥିବେ, ପରଝା ହେଇଯାଇଛେ। ଆଉ ବନିକରି ରେଡି ହେଇଯାଇଛେ ହମର୍ ଦହି ମାଖନ୍ ରାଇ। ତ ଇ ଲେଖେ ରେସିପି ଗୁଟେ ବନେଇ ଦେଖିବେ। ଇଟା ହମର୍ ଗାଁ ଗହଲିଥି ବନା ହୋଇଥିସି ଆଉ ବହୁତ ଭଲ୍ ବି ଲାଗିଥିସି। ତ ବନେଇ ଦେଖିବେ, ଖାଇ ଦେଖିବେ, ଭାତରେ ବି ଭଲ୍ ଲାଗ୍‌ସି ଆଉ ପଖାଳରେ ବି। ଆଉ ରେସିପିଟା ଯଦି ଭଲ୍ ଲାଗିଥିବା ତ ଭିଡ଼ିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଆଜିର ଲାଗି thank you, bye bye.